ଆରେ ଗୁଟେ ନଜରେ ତ ଦେଖୁଛୁ ମତେ, ଆଏଜ୍ କାଣା ରାଜା ହେଇଛେ ତତେ। ହି ଗୁଟେ ନଜରେ ତ ଦେଖୁଛୁ ମତେ, ଆଏଜ୍ କାଣା ରାଜା ହେଇଛେ ତତେ। ଆମର୍ ବଙ୍ଗଲା ପାନ ମତେ ବୁଲେଇ ନେବା ତୁମେ ଧନ। ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ଯେନ୍, ଖୁସାର୍ ତଲେ ମୋର୍ ଖୁଚିଛେ ମଲି। ଓ, ଗୁରି ଟିକେ ଅଛେ ଯେ ଘୁରି ଘୁରି ପିଇବେ ବୋଲି। ଆରେ ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ଯେନ୍, ଖୁସାର୍ ତଲେ ମୋର୍ ଖୁଚିଛେ ମଲି। 4 ଦିନ ପଲାର ବୋଇଲେ କଲିଆ ହେଇଯିବୁ। ତତେ ଶରଣ ଗାଁସା। ମାମୁ ଗୋ, ଏ ଗୁଟେ ନଜରେ ତ ଦେଖୁଛୁ ମତେ, ଆଏଜ୍ କାଣା ରାଜା ହେଇଛେ ତତେ। ଆରେ ଗୁଟେ ନଜରେ ତ ଦେଖୁଛୁ ମତେ, ଆଏଜ୍ କାଣା ରାଜା ହେଇଛେ ତତେ। ଆମର ବଙ୍ଗଲା ପାନ ବୁଲେଇ ନେବା ମତେ ଧନ, ଲାଲ ମନ୍ଦାର ଆଜି ଅଲଗା ଦିଶୁଛେ, ଖୁସାର୍ ତଲେ ମୋର୍ ଖୁଚିଛେ ମଲି। ହି ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ଯେ, ଖୁସାର୍ ତଲେ ମୋର୍ ଖୁଚିଛେ ମଲି। ଜନର ପାଖେ ତରାଟେ। ହାୟ, ହାୟ। ଓଏ ଗୋ ତୁଇ ଜନର ପାଖେ ତରାଟେ। ଚିରେ ମା। ତତେ ନୁରୁଛେ ପିଲାଟେ। କିଏ ଗୋ? ଆମର ଆଜ୍ଞା। କେନ୍ ଆଜ୍ଞା ଗୋ? ତୁଇ ନାଇଁ ଜାନବାର୍ ଦେଲି। କିଏ? ବିୟର ବାର ଆଜ୍ଞା। କେନ୍ ବିୟର ବାର? କେ ଦେ। ଛାଡ଼, ଛାଡ଼, ଛାଡ଼। ରାତ କଦିଆଟା ପିଇକରି ଉଢ଼େଇ ପଡ଼ି ଦେସି। ମନୁମାଲି ଆଜ୍ଞା ଫେର ଅଛନ୍ ଯେ। ବିହା ବରପଣ ହେଲା, କାହିଁ ଚଲାଉଛେ ସେ କଥା। ଏ ବା, ମନୁମାଲି ଆଜ୍ଞା ତ ଆର୍ ଟିକେ ବଢ଼େ। ମା। ଏ ହେ! ଏ ନନି ଫୁଲକି। ଓ ନନି ଫୁଲକି। ଆଜ୍ଞା। ଦରମା ଏଇଟେ ପରା ବୋଲି ତୁଇ ନୁରୁତା ସୁଲକି। ସତେ। ଏ ହେ! ଜଙ୍ଗଲର ଗୁଲାପ ଫୁଲ। ହଁ, ହଁ। ଜଙ୍ଗଲର ଗୁଲାପ ଫୁଲ। ଆଜ୍ଞା। ମନ ଅଛେ ବୋଲେ ଫିତା ଖୁଲ। ଏ ବା, ତାରା। ଝି। ଯେନ୍ କଥା କହୁଛୁ କି ନାଇଁ? ନାଇଁ, ମୋର୍ ଝି। ମୋର୍ ଦିଲ୍, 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 ଦିଲ୍ ଖଣ ଖଣ ହେଇଯାଉଛେ। ମା। ମୋର୍ ମନ୍ ପଡ଼ଲେ ତ ଘାକେ ନ ଗୋ ମାମୁ। ହେଲେ କାଁ କରବୁ, ଆଜିକାଲି ପିଲାକେ ଭରସା ନି ଗୋ, ଏଇ ବଦିଆ ପିଲାମାନକେ। ଫୋନ୍ ଫାନ୍ ଥି କଥାବାର୍ତ୍ତା ହେସନ୍, କେତେ ମା ଗୁଲଗୁଲା କରସନ୍। ଦେଖ ତ, ମୋର୍ ମନ୍ ହେଲେ ନିଶ୍ୱାସ ପଡ଼ବା କାଁ ସା? ଯେ ଶୁନ୍ ତ ଗୋ। ଇ ନିସ୍ନିଆକେ ମୋର୍ ନିଶ୍ୱାସ ପଡ଼ବା। ମୋର୍ ମନ୍ଟା ଘରକେ ଯିବାର ଅଛେ ଯେ। ହଏ। ଆଜି ଗୁରୁ ମାସେ ହେଲାନ ନାଇଁ ଛାଡ଼ି ଦେବା। ସତେ କାଁ? ତୁଇ କାହିଁ ଆବୁ ହଲିଆ? ଏ ନନି ଫୁଲକି। ଏ ଗାଲ ତାରା ଚିକ୍ ଚିକ୍, ବାଲ ତାରା ଚିକ୍। ହାୟ ଗୋ, ତାରାର ବା। କାମ କବାର ଛାଡ଼ରେ ଦୁତି ଲାଇନ ମରାସି। ଚିରେ ମା। ଏ ହେ, ଆଉତି ଆଉତି ବିୟମପୁରର ପାନ୍। ଆଉତି ଆଉତି ବିୟମପୁରର ପାନ୍। ତୁଇ ହେଲେ କାଜଲ ନଲି, ମୁଇଁ ହେମି ଶାହରୁଖ ଖାନ। ହଉ ଥାକ୍ ଆରସା। ବାଲ ଦେବା ଦେଖ କଲିଆ ଦିଛେ। ତୋର ଡେନା ଦେଖଲେ ଜଣା ପଡୁଛେ ତୁଇ ସାର୍। ଏ, ଯେତ୍କି ଖେଳ ଖେଳୁ ହେତ୍କି ଦୌଡ଼ି ଦୌଡ଼ି ପଲେ ବାର ବାର, ମୋଟା ହେଲେ ଭତ ନ ପଡବୁ। ସତେ। ମନା ହେଲା କାଁ? ନେ ହେତା ହେ। ସତେ କାଁ? ହେଲେ ହେଲା ବୋଲମି, ନାଇଁ ହେବାର ତାହେଲେ। ନାଇଁ ହେବାର? ସତେ ନାଇଁ ହେବା? ବିଲକୁଲ ନାଇଁ। ମା ହାରେ। ସତେ କାଁ? ତୋର ମୁଡ ଖାଇବୁ ରେ। ହେନ୍ତା ନା କହିଦେଉଛ ଗୋ ମାମୁ। ହଁ, ହଁ। ତୁମର ଏ ବରଗଡ଼ିଆ ପିଲାମାନକେ କହିଦେବୁ ଗୋ ମାମୁ। ହଁ। ଘା ଗଲେ ଟିକେ ଅଟକି ଦେବେ ଗୋ। ଯେ ବିୟର ବାର ଆଜ୍ଞା ଘର କହିଦେମି ଯେ। ସତେ କାଁ? କାଲକେ ସକାଲ ପାଉନ ଦେଖବୁ। ଛାଡ଼, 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 ହେତା କଥା ନାଇଁ କହ। ମାମୁ ଗୋ। ହଁ। କାଁ ହେଲା ଗୋ? କାଁ ହେଲା? ଟାଇମ୍ ନାଇଁ ଥାଉ ନାଇଁ ଯେ। 10 ବଜା ତକ୍ କର୍ମା। ରାତି ସୀମା ଇନେ। କାଁ କରି ମା, ମୋର୍ ମୁନଷ ଖାଲି ଇନେ ଜହ କରି ପିଇ ଖାଇକିରି ଏନ୍ତା ହେସି। ହେତି ଲାଗି ତ ଇ ଗାଁର ମାଝି ମାନେ କହେସନ୍ ମତେ। କାଁ ବୋଲସନ୍? ତାର ମୁନଷ ଏନ୍ତାଟା ସେନ୍ତାଟା ବୋଲିକିରି। ଯା, ହେନ୍ତାଟା। ଅଲଗା ମାଝି ଅଲଗା ମୁନଷ ମାନେ ଡରିକିରି ଅଛନ୍। ଦେଖ, ମୁଇଁ କେନ୍ତା ସିଧା ସିମ୍ପଲ ବାଲା ପିଲା। ମାମୁ ଗୋ। ପୁରା ସିମ୍ପଲ ବାଲା। ହେନ୍ତା ହେଲେ ନା କହିଦେଛେ ଗୋ ମାମୁ। ହେ! ଏ ମୋରେ ନାଗର ବର ମୋର ଗଲାର ହାର। ଆହା! ଶୁନି ଯା କହୁଛେ ନାକେ ମୋର। ବୁଆ ଗୋ ମା। ଏ ମୋର ରସ ଡୁମେର ମୋର ଗୁଭା ମନ୍ଦାର। ଶୁନୁଥା କହୁଛେ ନାକେ ମୋର। ମାମୁ ଗୋ, ମୋର୍ ନା କହିଦେଛେ ଗୋ ମାମୁ, ଆଜି ଶୁନୁଥ। ଏ ମା, କହିଦେ। ଏ ମୋର୍ ନାଗର ବର ମୋର ଗଲାର ହାର। ଏ ମୋର୍ ମଲି ଟଗର ମୋର ବାସ ଅତର। ଶୁନୁଥା କହୁଛେ ନାକେ ମୋର। ଏ ମୋର୍ ମାମୁ ଗୋ ମୋର, ମୋର ଗୁଭା ମନ୍ଦାର। ଶୁନୁଥା କହୁଛେ ନାକେ ମୋର, ଏ ମୋର୍ ଗଲାର ହାର ନାଗର ବର। କେତେ ଗେଲ ନା ତାକେ ପଚାର। ଇ ଗାଁ ନା କଣ ବାହାଲ? ଇ ଗାଁ ନା କଣ ବାହାଲ? ଝାବରା କୁକୁରା ନାଇଁ ଚାହଲ। ଏହେ! ବରଗଡ଼ ଡୁବରି ବାଲି। ଏ ବରଗଡ଼ ଡୁବରି ବାଲି। ହଏ ଗୋ। ଲାଙ୍ଗୁଡ଼ା ପରେ ଖନ୍ଦା। ହଏ ଗୋ। ଜାନିନ ଗୋ ଦୁତି ବୁଢ଼ୀ, ତୁଇ କରୁଛୁ ଯେନ୍ ଧନ୍ଦା। ଆଜ୍ଞା, ଘର ସବୁ ଯେନ୍ ସେଟିଂ କରୁଛୁ ତ। ଛାଡ଼, ଛାଡ଼। ମୁଇଁ ନାଇଁ ଜାନବାର ବୋଲଛେ କା। ମୋର୍ ବୟସ ଗଲା, ଆର୍ କାଣା ଅଛି? ମୁଇଁ ବି ତୋତେ ନୋ ଏଣ୍ଟ୍ରି କରମି, ଏଥର ଛାଡ଼ି ଦେମି। ମାମୁ ଗୋ, ଏ ପିଲା ତାହିଁ ମରଛେ ଗାଁର ଛୁଆ। ମାମୁ ଗୋ, ମୋର୍ ନାଁ କାଣା ଜାନିଛ? ହେ ଜିତ ବୋଲି ନାଟକର ଅଟେ ବଷ୍ଟମଜୁଲି। ଥାନା ମୋର ରେଢ଼ାଖୋଲ, ଜିଲ୍ଲା ସମ୍ବଲପୁର। ଏ ମୋର୍ ଜାତି ଶବର, ମୁଇଁ ଗୁଭା ମନ୍ଦାର। ହେ ମୋର୍ ଜାତି ଶବର, ମୁଇଁ ଗୁଭା ମନ୍ଦାର। ହେ କୁଲା କୁଲି କଲି ନାକେ ମୋର। ଏ ମୋର୍ ମାମୁ ଗୋ ମୋର, ମୋର ନା, ମୋର୍ ଗଲାର ହାର। ଏ ମୋର୍ ମାମୁ ଗୋ ମୋର, ମୋର୍ ଗଲାର ହାର। ଶୁନୁଥା କହୁଛେ ନାକେ ମୋର। ଏ ମୋର୍ ମାମୁ ଗୋ ମୋର, ମୋର୍ ଗଲାର ହାର। ଶୁନୁଥା କହୁଛେ ନାକେ ମୋର। ମାମୁ ଗୋ, ମୋର୍ ନାଁ ହଉଛି ଜିତ ଶବର। ଆମର୍ ବୈଷ୍ଣବଜୁଲି ଘର, ଥାନା ରେଢ଼ାଖୋଲ, ଜିଲ୍ଲା ସମ୍ବଲପୁର ଗୋ ମାମୁ। ମୋର୍ ନାଁ ହେଲା କାଁ? କାଁ ବଏଲେ? ମୋର୍ ନାଁ ହେଲା କାଁ? ଇତର ଜିତର ତୋର ବସରବା ଝୁଲି। ହଏ ଗୋ ମାମୁ। ଏଟା ତୁମର ଘରର ବତାରେ ଖୁଚି ଦେଇଥିବୁ। କାଁ ହେଲା ଜି? ଇନଟା କହେବୁ। ଇନଟା? ହଏ। ଇନଟା କେନ୍ଟା ଗୋ? ତତେ ନାହେଲେ ନାଇଁ ଡାକି, ମୋର୍ ଷ୍ଟେଜରଟା କହେବୁ। ସତେ କାଁ? ଇଟା ମୋର୍ ଷ୍ଟେଜ, ଇନଟା ମୁଇଁ ଯାହା ବଲମି ତାହା କରବୁ। ହେନ୍ତା କାଁ? ହଏ। ହେନ୍ତା ତୁମର ସାନ୍ଟାକେ ଧର ଗୋ ମାମୁ, କହି ଦଉଛେ। ଏ ମା, ସାନ୍ଟା କାଣା, ବଡ଼ଟା କାଣା, ଆର୍ କାଣା ବି ବଏଲେ ଧରମି। ସତେ କାଁ? ମୁଇଁ ତ ଧରବା ଲାଗି ରେଡି ଅଛେ ଗୋ। ହେନ୍ତା କାଁ? ହଏ। ହର୍ ଶୁଣ ସୁଜ୍ଞାନର ଦେଇ କରି ମନ ଗୋ, ହର୍ ଦୁତି ଜନ୍ମ ସମାଚାର। ହର୍ ପୁରାଣ ଗ୍ରନ୍ଥରୁ ବାଛି କହିଦେବି, ହେ ମୋର୍ ଦୁତି ଜନ୍ମ ସମାଚାର ମାମୁ ମୋର ଗୋ, ହର୍ ଦୁତି ଜନ୍ମ ସମାଚାର। ଏ କିଶୋର, ତମେ ବଜାଲେ ବଜ ହେଲା। ମୁଇଁ ନାଇଁ ବୋଲଛେଁ, ଖାଲି ମର ମର ବୋଲଛେ, କିଏ ମରବା ବୋ? ଏବରୁ ମର ମର ବୋଲୁଛେ। ମାମୁଁ ଗୋ। ଆରୁ ଲାଖେ ବରଷ ଜିଇମି। ତୁଇ ମଲେ ହେଲେ କାଁ ହେବା ଗାଁ ଛୁଆ? ହଁ। କରନି କୁସନା ପଡ଼ିଛେ ଜଣା, ତୁଇ ଗଲେ ମୋର୍ କାଁଟା ଉନା। ଏ ଚାଲେ ଚକଲି ଗଲେ ମଡ଼ାର ଏନ୍ତା ତ ତୁଇ ମର୍ ନେବି 18 ଘୋଡ଼ା। ତୁଇ ଗଲେ ହେଲେ ହେ ନିସନିଆ ନାଇଁ ଅଛେ? କିଏ? ଆମର୍ ହଲଧର, ହେତାନ ରହେମି। ଗରଗଡ଼ିଆ ନି ଗରଗଡ଼ି କରି ରୁଗଡ଼ି କଥା କାର ବେଙ୍ଗ ବୋଲି ଛାପକେ ଦେନି। ମାମୁଁ ଗୋ, ହେନ୍ତା ହେଲେ ଆଜି ଶୁଣୁଥ ଗୋ ମାମୁଁ, ଆଜି ପୁରାଣ ପୁସ୍ତକରୁ, ଆଜି ପୁରାଣ ଗ୍ରନ୍ଥରୁ ବାଛି ବାଛି କରି କହିଦେମି ମନ୍ନା। ମାମୁଁ ଗୋ, ଆଗୋ ଶୁଣ ସୁଜ୍ଞାନର ମନ କରି ସ୍ଥିର ଗୋ, ଦୁତି ଜନ୍ମ ସମାଚାର। ପୁରାଣ ଗ୍ରନ୍ଥରୁ ବାଛି କହିଦେବି ଦୁତି ଜନ୍ମ ସମାଚାର ତାରା ମୋର ଗୋ, ଦୁତି ଜନ୍ମ ସମାଚାର। ବବିର ବା। ମାମୁଁ ଗୋ, ଦିନେ କାଣା ହେଇଥିଲା ଜାନିଛ? ମାମୁଁ ଗୋ, ହାଁ? ଆଗୋ ଶ୍ରୀ ସତ ଯୁଗରେ ଇନ୍ଦ୍ର ରାଜା ଦେଖ ଗୋ, ଦେବ ସଭା ବସାଇଲେ। ଶ୍ରୀ ସତ ଯୁଗରେ ଇନ୍ଦ୍ର ରାଜା ଦେଖ ବା, ଦେବ ସଭା ବସାଇଲେ। ଦେବ ସଭାରେ ଯେ ଇନ୍ଦ୍ର ରାଜା ମାମୁଁ ଗୋ, ଆମ୍ଭଙ୍କୁ ଯେ ଡକାଇଲେ। ଆମ୍ଭଙ୍କୁ ଯେ ଡକାଇଲେ ତାରା ପିଲା ଗୋ, ଆମ୍ଭଙ୍କୁ ଯେ ଡକାଇଲେ। ମାମୁଁ ଗୋ, ଶ୍ରୀ ସତ୍ୟ ଯୁଗରେ ଇନ୍ଦ୍ର ରାଜା ଦିନେ ଦେବସଭା ବସେଇଥିଲେ। ସେ ଦେବସଭାରେ ଅଷ୍ଟନାୟିକାକୁ ନିମନ୍ତ୍ରଣ କରିଥିଲେ। ହେଲେ ଦେବସଭାରେ ଆମକେ କାଁ ବୋଲି କହିଥିଲେ ଜାନିଛ? ମାମୁଁ ଗୋ, ଯେତେବେଳେ ଦେବସଭାରେ ଆମକେ ନୃତ୍ୟ କରବାର ଲାଗି କହିଥିଲେ, ମାମୁଁ ଗୋ, ହେଲେ ଶୁଣୁଥ ଗୋ ମାମୁଁ, କାଣା ହେଇଛେ? ଆଗୋ, ଆଗୋ ସେ ଦେବ ସଭାରେ ଅଷ୍ଟନାୟିକା ଗୋ ନୃତ୍ୟ ଦେଖ ଏବେ ନୃତ୍ୟ ଆମେ ଆରମ୍ଭିଲେ। ଦେବ ସଭାରେ ଯେ ଅଷ୍ଟନାୟିକା ଗୋ ନୃତ୍ୟ ଯେ ଦେଖ, ନୃତ୍ୟ ଦେଖ ଆରମ୍ଭିଲେ। ନୃତ୍ୟ କରୁ କରୁ ଶୁଣ ମୋର୍ ମାମୁଁ ଗୋ, ନୃତ୍ୟ କରୁ କରୁ ଶୁଣ ମୋର୍ ମାମୁଁ ଗୋ, ପାଦ ଯେଉଁ ଛୁଇଁଲେ। ମାମୁଁ ଗୋ, ଯେତେବେଳେ ନୃତ୍ୟ କରୁଥିଲୁ, ସେ ଜାଗାରେ ମୋର୍ ପାଦ ଛନ୍ଦି ହେଇଥିଲା ଗୋ ମାମୁଁ। ଆର୍ ତାରପରେ କାଣା ହେଇଥିଲା ଜାନିଛ? ଆଗୋ ଇନ୍ଦ୍ର ରାଜା ମତେ ଅଭିଶାପ ଦେଲେ ଗୋ, ମର୍ତ୍ତରେ ହୁଅ ଜନମ। ଇନ୍ଦ୍ର ରାଜା ଦେଖ ଅଭିଶାପ ଦେଲେ ଗୋ, ମର୍ତ୍ତରେ ହୁଅ ଜନମ। ମର୍ତ୍ତରେ ହୁଅ ଜନମ ମୋର୍ ସଖିଲୋ, ସୁଦିହ ଧରିଣ ତୋର। ମାମୁଁ ଗୋ, ଯେତେବେଳେ ନୃତ୍ୟ କରୁ କରୁ ମୋର୍ ପାଦ ଛନ୍ଦି ହେଇଥିଲା, ସେତେବେଳେ ଇନ୍ଦ୍ରରାଜା ମତେ ଶାପ୍ୟ ଦେଲେ ଯେ ମର୍ତ୍ତ୍ୟକେ ଯାଅ, ଯଦି ଇ ଭୁଲ କରିଛୁ, ମର୍ତ୍ତ୍ୟକେ ଯିବୁ, ରାଧାକୃଷ୍ଣଙ୍କର ସେବା କରବୁ, ତେବେ ଯାଇକିରି ତୋର ନାଁ କାଣା ହେବା ଜାନିଛ? ମାମୁଁ ଗୋ, ଆଗୋ ସୁରେଶ ଗନ୍ଧର୍ବ ପାଳିତ ପିତା ଗୋ, ସୌଭାଗ୍ୟବତୀ ମୋର୍ ମାତା। ସୁରେଶ ଗନ୍ଧର୍ବ ପାଳିତ ପିତା ଗୋ, ସୌଭାଗ୍ୟବତୀ ମୋର୍ ମାତା। ଚିତ୍ତ ସଖୀ ନାମ ଗଣକପୁରେ ମୋର୍, ଦ୍ୱାପରେ ନାମ ଦୂତିକା। ଦ୍ୱାପରେ ନାମ ଦୂତିକା ମୋର୍ ମାମୁଁ ଗୋ, ବିପିନ ଲେଖିତେ ଗା। ତାରାର ବା, ମତେ କେନ୍ ପିଲା ଗୁଟେ ଡାକୁଥିଲା? ଆରେ କିଏ ହେବା ରେ ମା? କିଏ ଗୋ ମାମୁଁ? ଆଜ୍ଞା ନାଇଁ, ଲମ୍ବା ଚଉଡ଼ା କରେନ, ବେଲ ଉଦିଆ। ଜାନିଛେଁ ଗୋ। ହଁ ଯେ ବାବୁ ଡାକୁଛେ। ମୋର୍ ବି ଗର୍ଭ ଅବସ୍ଥା ଠିକ୍ ନାଇଁ। ବା, କାଁ ହେଲୁ ଯେ? ଇ 3 ମାସ ହେଲାନ ଯେ ଗୋ, ଯାହା ଖାଇଲେ ବାନ୍ତି କରିଦଉଛେ। ଫେର୍ ହେଲାନ? ମାରି ଦେଲୁ କୁଟୁମ ପୁସି ପୁସି। କାଁ କରବୁ ଗୋ ମାମୁଁ? କେତେ ହେଲେ ଡେଲି କମାମି, 2500 ହେଲେ ବି ତ ନାଇଁ ହୁଏ। ମାମୁଁ ଗୋ, ହଁ। କେନ୍ ପିଲା ଡାକୁଛେ କହିଦିଅ। ଆରେ କିଏ ବାବୁ ଗୋ? ସେ ମୁନୁପାଲିନ ଡାକୁଛନ୍ କେଁ? ହଁ, ନାଇଁ, ନାଇଁ, ଗୋପପୁର ସୁରୁ ବାବୁ ଆଜି, ମୁନୁପାଲିଆ ନାଇଁ। କେ ସର୍ଦାପାଲିନ ଡାକୁଛନ୍ ଗୋ? ହଁ, ସେ ଆଜ୍ଞା ତ ଟିକେ ବଢ଼େ। କାହିଁ ଡାକବା ଗୋ? ସତେ କାଁ? ମାମୁଁ ଗୋ, କାଟଲା ଲାଗୁ ଆର୍ ଯେନର କଥା ହେନକେ ଥାଉ ବଲ। ମାମୁଁ ଗୋ, କହିଦେ ସେ ପିଲାର ନା ଗୋ ମାମୁଁ। ଆର୍ କେ ଡାକୁଛେ ମା, କାଁ କାମ ଅଛେ? ଆର୍ କେ ଡାକୁଛେ ମା, କାଁ କାମ ଅଛେ? ଆଜ୍ଞା, ଆଜ୍ଞା ଡାକୁଛନ୍ ଏଟା। ସାର୍ ଡାକୁଛନ୍, ସାର୍। ଆଜ୍ଞା, ମୋର୍ ଘର୍ ହଉଛେ ସର୍ଦାପାଲି। ଦିନେ ଆମର୍ ଗାଁକେ ଦୂତୀ ପଲେଇଗଲା ବେଲବୁଡ଼ିଆ। ଦୂତୀ? ହଁ, ହଁ। ଇଏ ବା, ମାରି ଦେଲା ରେ। ଯେ ଆମର୍ ଗାଁ ଜୁଆନ୍ ଜୁଆନ୍ ପିଲାମାନେ ତାର୍ ପଛେ ପଛେ ଦୌଡ଼ୁଥିଲେ। ମୁଇଁ ଦେଖିଲି, ହଁ। ଏ ମହା ମୁସ୍କିଲ ହେଲା, କାଁ ହେଲା, ଏଇ ଛୁଆମାନେ ତ ଦୌଡ଼ୁଛନ୍, ତା ପଛେ ପଛେ ଯାଉଛନ୍ ବୋଲିକିରି। ହଁ। ମୋର୍ ମନ୍ ଭିତରେ ଭାବନା କଲି, ହଁ। ଆମର୍ ତ ବୟସ ହେଲାନ, ଦୁଇ ବୁଢ଼ା ବୁଢ଼ୀ ଅଛୁଁ ଆମେ ଘରେ। ହଁ। କିଛି ନି ହେଲେ ସକାଲୁ ସକାଲୁ ଗୁହାଲ ଟିକେ ପୁଛାପୁଛି କରବା, ଖୁରି ଗିନା ଖୁଣତୁ ମାଜବା ବୋଲିକିରି ବେଲବୁଡ଼ିଆ ତାହାକେ ନେଇଗଲି। ଏ ବୁଆ ମହା ମୁସ୍କିଲ କଥା। ସକାଲୁ ଉଠଲା ବେଲକେ ସିକଲା ଦି ବେନ୍ଥିନି ବି ପଲେଇଯିବା ବୋଲିକିରି। ହେଲେ କେନ୍ତା କେନ୍ତା କି ତ ଭସର ଦେଇଦେଲା, ଭସର ଗୁଡ଼ ଦେଇଦେଲା। ସେ ତ ଯାହା ହେଲା ହେଲା। ବେଲହୁ ବେଲକେ ମୁଇଁ କାହିଁ ଗଲା, କାହିଁ ଗଲା ବୋଲି ନୁରା ନୁରି କଲି ବେଲକେ, ବେଲହୁ ବେଲକେ ପୁଲିସ ପହଞ୍ଚି ଗଲା ମୋର୍ ଘରକେ। ହଁ, ପୁଲିସ ମୋର୍ ଘର ପହଞ୍ଚି ଗଲା। ଭାଗ୍ୟ ଭଲ୍ ଯେ ଟଙ୍କା 4-5 ହଜାର ଖର୍ଚ୍ଚା କଲି ଆର୍ ମୁକିଲି, କେଡ଼େ କଷ୍ଟେ ମୁକିଲି। ମୁକିଲ ଆଜ୍ଞା। ଇଟା ସେ ଦୂତୀ ଏ। ଇଟା ସେ ଦୂତୀ। ଇଏ ଆକ୍ଚୁଆଲି ବହୁତ ନିକେ ଗଲାନ। ମାମୁଁ ଗୋ, ମାମୁଁ ଗୋ। ହେନ୍ତା ହେଲେ ଗୋ ମାମୁଁ, କେନ୍ ପିଲା ଡାକୁଛେ ମତେ କହିଦିଅ। ସତେ କାଁ? ଆରେ କେ ଡାକୁଛେ ମା, କାଁ କାମ ଅଛେ? ଆରେ କେ ଡାକୁଛେ ମା, କାଁ କାମ ଅଛେ?